ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ ଆଉ ଆମେ ବି ବଢ଼ିଆ ଅଛୁ। ଆଉ ଏଇଟା ଦେଖୁନ୍ ନାକି ଆମେ ବହୁତ ଦିନ ପରେ ତାପରେ ମୁଇଁ ମୋର୍ ବ୍ଲଗ୍ଟା ଷ୍ଟାର୍ଟ କଲିନ ଫ୍ରେଣ୍ଡସ୍। ଆଉ ତାପରେ ନାକି ଆମେ ଘରର୍ କାମ୍ ମାନେ ଚାଲିଥିଲା, ତ ସେଥିର ଲାଗି ନାକି ଭିଡ଼ିଓ ବନାବାର୍ ଲାଗି ଟାଇମ୍ ହିଁ ନାଇଁ ପାଉଥାଇ। ଆମେ ଘରର୍ କାମରେ ଲାଗିଥିଲୁ। ଆଉ ତାପରେ ଏଇଟା ବହୁତ ଲମ୍ବା ଟାଇମ୍ ଗଲା ବାଦ୍ ତାପରେ ମୁଇଁ ଏଇଟା ଭିଡ଼ିଓ ବନଉଛେଁ ଆଉ ଆପଣମାନଙ୍କର ସାଙ୍ଗେ ଟିକେ ମାନେ ସେୟାର କରିଦେସି ବୋଇଲେ, ଯେତେ ଯାହା ଟିକେ ଅଛି ବନେଇଛେଁ ନାକେ, ତ ଭାବଲି ତ ଆପଣମାନଙ୍କର ସାଙ୍ଗେ ଟିକେ ମାନେ ସେୟାର କରିଦେବାର୍ ଲାଗି ଭାବୁଛେଁ। ଏଥର ନାକେ ନୂଆ ଘରନୁ ହିଁ ଷ୍ଟାର୍ଟ କରମି ବ୍ଲଗ୍ଟା। ତ ଏଇଟା ଦେଖୁନ୍ ନାକେ ଘରୁ ତାପରେ ସକାଲୁ ଉଠଲି ଆଉ ତାପରେ ଟିକେ ଘର୍ ଘୁରା ଟିକେ ବନ୍ଧେଇ ଦେସି ବୋଇଲି, ଆଉ ଏଇଟା ବନ୍ଧେଇ ଦଉଛେଁ ମୁଇଁ ଘର୍ ପହେଲା ଟିକେ। ଆଉ ନାକେ ଘରକେ ଆସିକରି ନାକେ ସବୁ ଜିନିଷ୍ ପତର୍ ନାକେ ପୁରା ସେଟିଂ କରି ରଖବାର୍ ଲାଗି ନାକେ ମତେ ଦିନେ 2 ଦିନ ପୁରା ଟାଇମ୍ ଲାଗିଗଲା। ତ ସବୁ କବାର୍ ନାକେ କରୁନ୍ କରୁନ୍ ଦିନେ 2 ଦିନ ଟାଇମ୍ ଲାଗିଗଲା। ଫିର୍ ବି ନାକେ ଭଲ୍ କରି ପୁରା ସେଟିଂ କରି ନାଇଁ ରଖବାର୍ ତାଲ୍ ଜିନିଷ୍ ପତର୍। ତ ସେଟା ମାନେ ବି ରହିକରି ଆପେ ଆପେ ହେଇଯିବାନ, ସବୁ ରଖି ହେବାନ ଧୀରେ ଧୀରେ କରି। ଆଉ ତାପରେ ଏଇଟା ଦେଖୁନ୍, ମୁଇଁ ଘର୍ ଟିକେ ଏଇଟା ବନ୍ଧେଇ ଦଉଛେଁ। ତ ଏଇଟା ଦେଖୁନ୍, ଥରେ ତ ମୁଇଁ ବନ୍ଧେଇ ସାରିଥିଲି ସକାଲୁ ବେଲା, ଟିକେ ମାନେ ଧୁଇଲ୍ ପାଲ୍ ଟିକେ ଲାଗ୍ଲା, ମାନେ କିଚ୍ କିଚ୍ ଟିକେ କଲା ବେଲେ ନାକେ। ତାପରେ ଫିର୍ ଟିକେ ବନ୍ଧେଇ ଦେସି ବୋଇଲି, ଆଉ ହେଟା ବନ୍ଧେଇ ଦେଲି। ତ ସକାଲୁ ନାକେ ବଡ଼ି ଭୋରୁ ତ ଉଠିକରି ଘର୍ ଦ୍ୱାର୍ ମୁଇଁ ବନ୍ଧେଇ ସାରିଥିଲି ନା। ଆଉ ତାର୍ ବାଦ୍ ଏଇଟା ଦେଖୁନ୍ ନାକେ ବ୍ରଶ୍ ଫ୍ରଶ୍ କରି କରି ଆସ୍ଲେ ଦି ବହନି, ଆଉ ତାପରେ ଏଇଟା ଚାହା ଟିକେ ଏଇଟା ମୁଇଁ ବନେଇ ଦଉଛେଁ, ଚାହାଟା ହେଟା ବସେଇଛେଁ। ଆଉ କାଣା କି ଆମର୍ ମାନେ ରନ୍ଧା ଘରଟା ନି ହେବା ତାହେଲେ ରନ୍ଧା ଘର୍ ଫିର୍ ବନାମା ଉପରେ। ତ ରନ୍ଧା ଘର୍ ହେଲେ ନାକେ ଫିର୍ ଉପରେ ରନ୍ଧା ବଢ଼ା କରି ହେବା। ତବ୍ ତକ୍ ତ କାମ୍ ଚଲୁଥାଉ, ତଲେ ଏଇଟା ମୁଇଁ ରାନ୍ଧି ଦଉଛେଁ। ଆଉ ଚାହା ଇଆଡ଼େ ମୁଇଁ ବସେଇଛେଁ। ଆଉ ଏଇଟା ନାକେ ଆଇସା ବିସ୍କୁଟ୍ ଆନିଥିଲା ବେଲେ ମା'ଙ୍କୁ ଫାଡ଼ି ଦିଅ ବେଲା ବେଲେ ମୁଇଁ ଏଇଟା ବିସ୍କୁଟ୍କେ ଫାଡ଼ି ଦଉଛେଁ, ତ ଦି ବହନି ଖାଇବେ। ଆଲିଆ ବି ଆଇଛେ। ତ ଏଇଟା ଦେଖୁନ୍, ଦି ବହନି ଲାଗି ବିସ୍କୁଟ୍ ଏଇଟା ଫାଡ଼ି ଦେଲି। ଆଉ ଚାହା ଟିକେ ବନେଇକରି ନାକେ ଚାହା ବିସ୍କୁଟ୍ କରି ଦି ବହନିକେ ଦେଇଥିଲି, ତ ତାମାନେ ଖାଇଲେ ଦି ବହନି। ଆଉ ଯେନ୍ଟା ହଉ କି ନାଇଁ ହଉ ନାକେ ସକାଲେ ବେଲେ ଚାହା ଟିକେ ହେଲେ ବଢ଼ିଆ ଲାଗ୍ସି। ଆଉ ନିତାନେ ଚାହା ଟିକେ। ଆଉ ତାର୍ ବାଦ୍ ଇଟା ଦେଖୁନ୍ ନାକେ ପତିଦେବକେ କହେଲି, ତ ଖୁରିନା ଷ୍ଟାଣ୍ଡ ଟିକେ ନାକେ ଟାଙ୍ଗି ଦିଅ ଯେ ସବୁ ଖୁରିନା ଗୋଛ୍ ହେଇକରି ଗୁଟେ ଠାନେ ରଖିପାରମି, ଯେନ୍ତା ସୁବିଧା ହେବା ବୋଇଲି। ତ ଖୁରିନା ଷ୍ଟାଣ୍ଡଟା ଏନୁ ମାନେ ଟାଙ୍ଗି ଦଉଛନ୍। ଆଉ ଖୁରିନା ଷ୍ଟାଣ୍ଡକେ, ଖୁରିନାକେ ନାକେ ସବୁଥୁ ଏ ସବୁ ଗୋଛ୍ କରି କରି ଏନୁ ରଖିଦେମି। ଆଉ ହେନ୍ତି କରି କେତେଟା ମାନେ ଜିନିଷ୍ ଥି ତମେ ରଖବ ଖୁରିନା, ତ ବେଲେ ନାକେ ଏଇଟା ଗୁଟେ ତ ହିଁ ଧରିଯିବା, ସବୁ ଖୁରିନା ରହିଯିବା ନାକେ ଆରାମସେ। ତ ଏଇଟା ଟାଙ୍ଗିଦେଲେ ଦେଖୁନ୍, କଣ୍ଟା ଚାରିଟା ପିଟି କରି ଖୁରିନା ଷ୍ଟାଣ୍ଡଟା ଟାଙ୍ଗିଦେଲେ ଦେଖୁନ୍, ବଢ଼ିଆ ପୁରା ସୁବିଧା ଲାଗୁଛେ ବି। ଆଉ ଏଇଟା ଦେଖୁନ୍, ମାନେ ରନ୍ଧା ଘର୍ ହେବାର୍ ତକ୍ ତ ଏନ୍ତା କରି ଫିର୍ ଆଡ଼ଜଷ୍ଟ କରବାର୍କେ ପଡ଼ବା। ଆଉ ତାପରେ ଏଇଟା ଦେଖୁନ୍, ଗ୍ୟାସ୍ ପାଖେ ନାକେ ମୁଇଁ ହେଟା ଗୁଟେ ପେପର୍ଟେ ହେଟା ଦେଇଦେଇଛେଁ, କାଣା କି ରାନ୍ଧ୍ଲା ବେଲ୍କେ ନାକେ ତେଲ୍ ଛିଟା ମାନେ ଛିଚିସି କାନ୍ଥିକେ ବେଲେ ନାକେ ଟିକେ ମାନେ ଖରାପ୍ ଦିସ୍ସି। ତ ସେଥିର ଲାଗି ନାକେ ହେଟା ପେପର୍ ଗୁଟେ ମୁଇଁ ମଡ଼ି ଦେଇଛେଁ, ଏନ୍ତା କି ତେଲ୍ ଛିଟା ଆଉ କାନ୍ଥିଥି ନି ଲାଗ୍ବା ବୋଲିକରି। ଆଉ ତାପରେ ଏଇଟା ଦେଖୁନ୍, ମୁଇଁ ଗାଧେଇ ବୁଡ଼େଇ କରି ଆସିଯାଇଥିଲି ନା। ଆଉ ପତିଦେବ୍ କହେଲେ କି ସେ ଗୁରସ୍ ମାନେ ଥିଲା ବେଲେ ନିକେ ଟିକେ ଗୁରସ୍ ଗରମ୍ କରିଦିଅ ବୋଲିକି କହିଲେ ବେଲେ ଗୁରସ୍ ଇଟା ଗରମ୍ କରିଦେଲି। ଆଉ ଇଟା ନିକେ ମୁଇଁ ପହେଲା କରି ରାନ୍ଧ୍ମି ମୋର୍ ନୂଆ ଘରେ। ତ ତାପରେ ବାଦ୍ ନିକେ ଏଇଟା ଗୁରସ୍ ଟିକେ ଏଇଟା ଗରମ୍ କରିଦିଅ ବୋଲି ବେଲେ ନିକେ ତାପରେ ଏଇଟା ମୁଇଁ ଗୁରସ୍କେ ଗରମ୍ କରିଦେଲି। ଆଉ ତାପରେ ଏଇଟା ମୁଇଁ ଶାଗ୍ ଘିନିଥିଲି ବେଲେ ନିକେ ଶାଗ୍କେ ଏଇଟା ଖରଡ଼ି ଦଉଛେଁ ମୁଇଁ। ଗୁରସ୍ ଗରମ୍ କରି ସାରଲି ଆଉ ଶାଗ୍କେ ପହେଲା ଖରଡ଼ି ଦଉଛେଁ। ଆଉ ଭାତ୍ ଭୁତା କିଛି ବି ନି ରାନ୍ଧବାର୍ ତାଏଲ୍, ଭାତ୍ ରାନ୍ଧ୍ମି, ପହେଲା ତ ଶାଗ୍କେ ଏଇଟା ମାନେ ଖରଡ଼ି ଦଉଛେଁ ମୁଇଁ ଦେଖୁନ୍। ତ ଆଜିର ମାନେ ଭିଡ଼ିଓଟା ଛୋଟି ଥିଲା ଫ୍ରେଣ୍ଡସ୍। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ଟେ କରିଦେବେ, ସେୟାର କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଏଇଟା ଦେଖୁନ୍, ଶାଗ୍କେ ବି ମୁଇଁ ଖରଡ଼ି ଦେଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କରୁଛେଁ। ରହୁଛେ ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ଭିଡ଼ିଓରେ। Bye friends.